ତ ଚାଲନ୍ ଆଜି ଆମେ ବୁଲିକି ଦେଖମା କି କୋରାପୁଟରେ ଯେନ୍ କି କଫି ଚାଷ ହେଇଛେ, ଆଉ କୋରାପୁଟ କଫି ନାଁରେ କୋରାପୁଟ ଜିଲ୍ଲାରେ ଯେନ୍ କି ତାର ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିଛେ। ତ ସେ ଭିତରେ କାଣା କେନ୍ତା ହେଇଛେ, କେନ୍ତା ଚାଷ ହେଇଛେ କଫିଟା, ତ ଆମେ ଚାଲୁନ୍, ତ ଟିକେ ବୁଲିକି ଦେଖମା କାଣା ହେଇଛେ। ଆଜ୍ଞା ନମସ୍କାର। ଟପ୍ ଫାର୍ମିଂ ଓଡ଼ିଶାରେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ଆଉ ଆଜି ଆମେ ଆସିକରି ପହଞ୍ଚିଛୁଁ କୋରାପୁଟ ଜିଲ୍ଲା। ଆଉ କୋରାପୁଟ ଜିଲ୍ଲାରେ ଯେନ୍ କି ଗଭର୍ନମେଣ୍ଟ ତରଫରୁ ଯେନ୍ ଜାଗାରେ କି କଫି ଚାଷ ହଉଛି, ତ ସମସ୍ତେ ଜାଣିଛନ୍ ଯେ କଫିଟା ଆକ୍ଚୁଆଲି ଥଣ୍ଡା ଏରିଆରେ ହେସି, ତ କିନ୍ତୁ କୋରାପୁଟ ଜାଗାରେ ବି କଫିଟା ସମ୍ଭବ ହେଇପାରିଛେ। ତ ଆଜି ଆମେ ଦେଖମା କି କୋରାପୁଟରେ କଫି କେନ୍ତା ହଉଛେ। ତ ଗଭର୍ନମେଣ୍ଟ ତରଫରୁ ଇ ଜାଗାରେ ଚାଷ ହେଇଛେ କଫିଟା। ତ ପାଖାପାଖି ଦେଖିପାରୁଥିବେ, ତ କଫି ସାଙ୍ଗେ ସାଙ୍ଗେ ଗୋଲମରିଚ ବି ଚାଷ ହେଇଛେ। ତ ସେ ଜିନିଷଟା ଆଜି ଆପଣଙ୍କୁ ବୁଲେଇକି ଦେଖାମି। ତ ଚାଲନ୍ ଦେଖମା କେନ୍ତା କାଣା ହେଇଛେ। ଯିଏ ବି ଆଜି ଆମର ଚ୍ୟାନେଲ୍କେ ନୂଆ ଆସିଛନ୍ ତ ସବସ୍କ୍ରାଇବ୍ କରିଦିଅନ୍ ଆଉ ବେଲ୍ ଆଇକନ୍କେ ବି ଅନ୍ କରିଦେଇଥନ୍। ଏନ୍ତା ସୁନ୍ଦର ସୁନ୍ଦର ଭିଡ଼ିଓ ଅପଡେଟ୍ଟା ଆପଣ ସବୁବେଲେ ପାଇଯିବେ। ଦୁଇ ତିନିଟା ଭେରାଇଟି କଫି ଲାଗିଛେ। ଆଉ ଆପଣଙ୍କୁ ଦେଖାବାକେ ଚାହୁଁଛେଁ, ଦେଖୁନ୍, କଫିଟା ଫୁଲ୍ ହେଇ ଆସିଛେ ଏଇଟା। ତ ଇ ଟାଇପ୍ର ଫୁଲ୍ ଆସିକରି ପାଖାପାଖି 8ରୁ 9 ମାସ ଯାଏ ଲାଗି ଯାଉଛେ। ତ ଚାଲନ୍ ଦେଖମା ତ କଫି ଚାଷ କେନ୍ତା କାଣା ହେଇଛେ। ତ ଦେଖୁନ୍, ଇ ଜାଗାରେ ଯେନ୍ଟା ଅଛେ ସବୁ ଇଟା ଯେନ୍ ଦେଖାଯାଉଛେ ସବୁ କଫି ଏ। ଆଉ ଉପରେ ଯେନ୍ଟା ଦେଖୁନ୍, କେଡ଼େ କେଡ଼େ ମାନେ ବେଶୀ ବଡ଼ ବଡ଼ ଗଛ ଲାଗିଛେ। କାଏଁ ଗଛଟା ଲାଗିଛେ କି ଆମର, ମାନେ କଫିଟା ଆକ୍ଚୁଆଲି ଥଣ୍ଡା ଦରକାର। ତ ତାର୍ ସେଫ୍ଟି ଲାଗି ଉପରେ ମାନେ ବଡ଼ ବଡ଼ ଗଛ ଜଗା ହେଇଛେ, ଆଉ କଫିଟା ଯେନ୍ଟା ତଲେ ଅଛେ। ତ ତାର୍ ଫଳରେ କାଣା ହଉଛେ କି କଫିଟା ଟିକେ ଥଣ୍ଡା ପାଇ ପାରବା, ଆଉ ଖରା ବି ବେଶୀ ନାଇଁ ଆସେ ବୋଲିକି ତାକେ ମାନେ ରଖା ହେଇଛେ, ଉପରେ ବଡ଼ ବଡ଼ ଗଛ ଜଗେଇକି ରଖା ହେଇଛେ। ଆପଣଙ୍କୁ ଦେଖଉଛେଁ, ଇଟା ଯେନ୍ଟା ଦେଖୁନ୍, ଇ ପାଖେ ଲାଗିଛେ ଫେର୍ ଆମର ଗୋଲମରିଚ ଯେନ୍ଟା। ତ ଇଟା ହଉଛେ ଗୋଲମରିଚ, ଆମର ବ୍ଲାକ୍ ପେପର ଯେନ୍ଟା କହୁଛୁଁ। ତ ସେଟା ଲହ ହିସାବେ ଲାଗିଛେ। ତ ଏ ବି ବହୁତ ବଡ଼ ଏରିଆ ରହିଛେ। ତ କଫିଟା ପାଖାପାଖି 60-70 ଏକର ହେଇଛେ ଚାଷଟା। ତ ଏଇଟା ହଉଛେ ଯେନ୍ଟା ଦେଖୁନ୍ କଫି ଗଛଟା। ତ କଫି ବି ଦୁଇଟା ତିନିଟା ଭେରାଇଟି ଲାଗିଛେ ଅଲରେଡ଼ି। ଏଇଟା ହଉଛେ ମାନେ ଗୁଟେ ଭେରାଇଟି କଫି। ତ ଆପଣଙ୍କୁ ଆଗକୁ ଆଉ ଗୁଟେ ଭେରାଇଟି କଫି ଦେଖାମି ମୁଇଁ। ଆଉ ଇଟା ଆପଣ ଦେଖିପାରୁଥିବେ, ଏଇଟା ହଉଛେ ଗୋଲମରିଚଟା, ଆପଣ ଜାଣିପାରୁଛନ୍। ଦେଖୁନ୍, ଏଇଟା ହଉଛେ ଗୋଲମରିଚ ଚାଷଟା ହେଇଛେ ଯେନ୍ଟା ଏଇ ପାଖରେ। ତ ଦେଖୁନ୍, ଏଇଟା ଯେନ୍ ତାକର କଫି ଚାଷଟା ଟୋଟାଲ ହେଇଛେ, ତ ଏତେ ଏରିଆରୁ ହେଇଛେ ଏଇଟା। ତ ଦେଖୁନ୍, ତାର ଡିଟେଲ୍ସ ଅଛେ, ବ୍ଲକଟା B9, area hectare 0.28, variety S5B, spacing 7 foot by 7 foot, ଆରୁ ଏଇଟା ଜଗା ହେଇଥିଲା ଆମର 2001ରେ ଜଗା ହେଇଛେ। ଆଉ ଇଏ ବି ଆପଣଙ୍କର ପ୍ରଡକ୍ସନ୍ ଷ୍ଟାର୍ଟ ହେଇଗଲାନ ଅଲରେଡ଼ି। ତ ଆଗେ ଯିମା, ଆଗକୁ କାଣା ଅଛେ ଆଗକେ ଦେଖମା ଚାଲନ୍। ତ ଆଗକେ ଦେଖୁଁ, ମାନେ ଆଉ କିଛି ଅଲଗା ଭେରାଇଟି କିଛି ଲାଗିଛେ, ଦେଖମା ଚାଲନ୍। ତ ଆପଣଙ୍କୁ ମୁଇଁ ଦେଖଉଛେଁ କଫିଟା। ଦେଖୁନ୍ ଏଟା କଫିଟା। ଆଉ କଫି ଯେନ୍ଟା ଏଇଟା ଆକ୍ଚୁଆଲି ମାନେ ଲାଷ୍ଟ ହେଇ ଆସ୍ଲାନ। ଆଉ ଲାଷ୍ଟ ହେଇକରି ଫେର୍ ନୂଆ କରି ଆମର ଫୁଲ୍ ଷ୍ଟାର୍ଟ ହେଇଆସିଛେ। ତ ଆପଣ ଦେଖିପାରବେ କି ଫୁଲ୍ ଦେଖାଯାଉଛେ, ଦେଖୁନ୍। ଫୁଲ୍ ବି ଷ୍ଟାର୍ଟ ହେଇଗଲାନ। ଦେଖିପାରୁଥିବେ, ଏଇଟା ହଉଛେ ଗୋଲମରିଚ। ଆଉ ଗୋଲମରିଚ ଯେନ୍ଟା ଉପରେ ଦେଖୁନ୍ ସବୁ ଲାଗିଛେ, ଯେନ୍ଟା ସବୁ ଜାଗାରେ ଗୋଲମରିଚ ଲାଗିଛେ ଉପରେ। ଉପରେ ଗୋଲମରିଚ ଅଛେ, ଆଉ ତଲେ ଯେନ୍ଟା ଆମର ସବୁ କଫି ଅଛେ। ତ ସେ ଗୋଲମରିଚ ଦେଖୁନ୍, ତାର ଫ୍ରୁଟ୍ ବି ଆସିଗଲାନ ଅଲରେଡ଼ି। ତ ଆମେ ଆପଣଙ୍କୁ ଦେଖାବାରେ ଚାହୁଁଛୁ, ଏଇଟା ଦେଖୁନ୍ ସବୁ ଗୋଲମରିଚ ଅଛେ। ତ ଏରିଆକେ ଆପଣ ବି ଆସନ୍, ଆପଣ ଘାଏ ବୁଲିକେ ଯାନ୍, ଆପଣଙ୍କୁ ବି ବହୁତ ମଜା ଲାଗ୍ବା, ବହୁତ ଭଲ୍ ଲାଗ୍ବା। କୋରାପୁଟରୁ ମାତ୍ର 3ରୁ 4 କିଲୋମିଟର ଭିତରେ ଅଛେ। ଆଉ ଆପଣ ଯେ ବି ବୁଲି ଆସୁଛନ୍, ସମସ୍ତଙ୍କର ଲାଗି ମାନେ ବୁଲି ପାରବେ, ଏଲାଉ ଅଛେ। ଆପଣ ଶନିବାର ଆଉ ରବିବାର ଛାଡ଼ିକରି ବାକି ଦିନ ବି ଆପଣ ବୁଲିକରି ଆସନ୍ ଆଉ ଦେଖିକି ଯାନ୍ କେନ୍ତା କାଣା ହେଇଛେ। ବହୁତ ମଜା ଲାଗ୍ବା ଆପଣଙ୍କୁ। କୋରାପୁଟରେ ଯୋଉ କଫି ଅଛେ, ଆପଣ ଦେଖିକି ଯାନ୍ ସମସ୍ତେ। ହଁ, ତ ଯେତେବେଲେ ବି ଆସୁଛନ୍, ତ ଦୟାକରି ଆପଣ ଶନିବାର ଆଉ ରବିବାରଟାକେ ଧ୍ୟାନ ଦେଇକରି ଆସବେ। କାଏଁଥିର୍ ବେଲେ ଶନିବାର ରବିବାର ଆମର ସମ୍ପୂର୍ଣ୍ଣ ବନ୍ଦ ରହେସି। ତ ଚାଲନ୍ ଆଗକେ ଯାଉଁ ଦେଖମା। ଦେଖୁନ୍, ଇନୁ ଆଉ ଗୁଟେ ଭେରାଇଟି ଆମର ଷ୍ଟାର୍ଟ ହେଇଛେ। ଆଉ ଭେରାଇଟିର ନାଁ ହଉଛେ ଆମର ଚନ୍ଦ୍ରଗିରି। ଆଉ ତାର ସ୍ପେସ୍ ଯେନ୍ ଦିଆ ହେଇଛେ, 6 ଫୁଟ ବାଇ 6 ଫୁଟ ତାର ଡିଷ୍ଟାନ୍ସ ରଖା ହେଇଛେ। ଆଉ 2012ରେ ୟାକୁ ଲଗା ହେଇଥିଲା, ଆଉ ସେ ବି ଏବେ ଆମର ପ୍ରଡକ୍ସନ୍ ଷ୍ଟାର୍ଟ ହେଇଯାଇଛେ। ତ ଚଲନ୍ ଆଗକେ ଯିମା, ଦେଖମା ଫିର୍ କାଣା ଅଛେ। ଚଲନ୍ ଆପଣଙ୍କୁ ଆଉ ଗୁଟେ ଭେରାଇଟି ଦେଖଉଛେଁ। ଯେନ୍ତା ଦେଖୁନ୍, ତଲେ ଅଛେ ଯେନ୍ଟା ଗୁଟେ ଛୋଟ ଭେରାଇଟିଟା, ଆଉ ଗୁଟେ ଯେନ୍ଟା ଅଛେ ଟ୍ରି ଭେରାଇଟି, ଯେନ୍ଟା ମାନେ ଗଛ୍ ଟାଇପ୍‌ର ହେଇକରି ସେ ଆସୁଛେ। ତ ଇନେ ଆପଣଙ୍କୁ ଦେଖୁନ୍, ମାନେ ବହୁତ କଫି ଭରିକି ରହିଛେ, ଦେଖିପାରୁଥିବେ। ତ ଇଏ ହଉଛେ ମାନେ ଗଛ ଭେରାଇଟିଟା। ଇଏ ବି 1988ରୁ ଲାଗିଛେ। ତ ଦେଖିପାରୁଛନ୍, କଫିଟା ପୁରା ଫୁଲ୍ ଭାବେ ଭରିକି ଅଛେ। ଆଉ ଆଗରୁ ଯେନ୍ ଦେଖିଥିଲେ ଗୁଟେ ଯେନ୍ ତଲେ ଲାଗିଥିଲା, ସେଟା ହଉଛେ ଆମର ମାନେ ବେଶୀ ହାଇଟ୍ ନାଇଁ ହୁଏ ସେ, ବେଶୀ ହାଇଟ୍ ନାଇଁ ହୁଏ, ସେ ଗୁଟେ ଭେରାଇଟି ଅଛେ। ଆପଣ ଯେନ୍ ଚନ୍ଦ୍ରଗିରି ଦେଖିଲେ, ସେ ବେଶୀ ହାଇଟ୍ ନାଇଁ ହୁଏ। ଆଉ ଇଟା ଯେନ୍ଟା ଅଛେ, ଏଇଟା ହଉଛେ ଆମର ଟ୍ରି ଭେରାଇଟି ତାକୁ କୁହାଯାଏସି। ସେ ଟିକେ ବେଶୀ ହାଇଟ୍ ହେବା, ଆଉ ଟିକେ ପ୍ରଡକ୍ସନ୍ ତାର ଅଧିକା ଅଛେ। ହଁ, ତ ଦେଖନ୍, ଏଟା ଦେଖିପାରୁଥିବେ, ଏଟା ଗୋଟେ ଟ୍ରି ଭେରାଇଟି ଯେନ୍ଟା, ଇ ବି ଟିକେ ହାଇଟ୍ ହେଇକି ଅଛେ। ଆଉ ଏଟା ବି ମାନେ କଫିଟା ଭରପୁର ଅଛେ। ଆଉ ଇଏ ବି କଫି ଅଲରେଡ଼ି ଇଏ ବି ଆମର ରେଡ଼ି ହେଇଗଲାନ। ମୁଇଁ ଆଶା କରୁଛେଁ କି ଭିଡ଼ିଓଟା ଆପଣଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିଲେ ଗୋଟେ ଲାଇକ୍, ସେୟାର କରବେ, ଆଉ କମେଣ୍ଟ କରନ୍, ଆଉ ସେୟାର କରନ୍, ସବସ୍କ୍ରାଇବ୍ ବି କରିଦିଅନ୍।